ନମସ୍କାର ସମସ୍ତଙ୍କୁ। ଆଉ ଆଜି ଆମେ ଦେଖାମା ସମ୍ବଲପୁରୀ ବରଧଡ଼ି। ତ ନୂଆ ନୂଆ ଷ୍ଟାଇଲରେ ଆସିଛେ, ନୂଆ ନୂଆ ଡିଜାଇନରେ ଆପଣମାନେ ଦେଖିବେ। ତ ଦେଖୁନ୍, ଏଟା ଅଛେ ୟେଲୋ କଲରରେ। ଦେଖୁନ୍, ଇ ବରଧଡ଼ି ମାନେ ଦେଖମା, ସବୁ କଲରରେ ଅଛେ, ଆଉ ସବୁ ଅଲଗା ଅଲଗା ରେଟରେ ଅଛେ। ଇଟା ଦେଖୁନ୍, ହଳଦିଆ କଲରରେ ଅଛେ ବରଧଡ଼ି, ମେରୁନ୍ କଲର ଧଡ଼ି ଅଛେ, ମାଛ ଧଡ଼ି। ଆଉ ଇଟା ମାତ୍ର 5500 ଲାଗବା। ସ୍ପେସିଆଲ ଆସିଛେ ଆଜ୍ଞା, ଦେଖୁନ୍। ମୁହଁ ବି ପୁରା ସବୁଆଡ଼େ ହେନ୍ତା ଚକ୍ର ମୁହଁ ପଡ଼ିଛେ, ଧଡ଼ିରେ ବି ଚକ୍ର ପଡ଼ିଛେ। ଦେଖୁନ୍, ଇଟା ଫୁଲ୍ ଭିଉ। ଧଡ଼ି ଦେଖୁନ୍, ମାଛ ଧଡ଼ି ଆଉ ଫୁଲ୍ ପଡ଼ିଛେ ମଝିରେ, ହଳଦିଆ କଲର ଅଛେ। ଇତାର ଅଲଗା କଲର ବି ଅଛେ, ଦେଖି ଦେଖୁନ୍, ତାର ଯେନ୍ଟା ହଳଦିଆ କଲର ଦେଖା ହେଲା, ତାର ଅରେଞ୍ଜ କଲରରେ ଅଛେ ଇଟା ଦେଖୁନ୍, ଆଉ ମେରୁନ୍ କଲର ଧଡ଼ି ଇଟା ବି ଅଛେ। ସେମ୍ ଡିଜାଇନ, ଖାଲି କଲର ଅଲଗା ଅଛେ। ତାର ମୁହଁ ଚକ୍ର ପଡ଼ିଛେ, ସେମ୍ ଡିଜାଇନ ଏକା, ଅରେଞ୍ଜ କଲର। ଆଜି ଦେଖୁନ୍ ସବୁ, ଇଟା ବି ଦେଖୁନ୍, ଇଟା ହେ ରେଟ୍ ଏକା, 5500, 5500। ଆଉ ହଁ, ଇଟା ବି ଦେଖୁନ୍, ଇଟା ହ୍ୱାଇଟ୍ କଲରରେ ଅଛେ, ହ୍ୱାଇଟ୍ ଲାଇଟ୍ ପିଙ୍କ କଲର ସେଡ୍ସ ପଡ଼ିଛେ। ଦେଖୁନ୍, ଇଟା ଧଡ଼ି ରେଡ୍ କଲରରେ ଅଛେ, ସେମ୍ ହେନ୍ତା ମୁହଁରେ ଚକ୍ର ଆଉ ମାଛ ଧଡ଼ି। ଦେଖୁନ୍, ମାଛ ଧଡ଼ିରେ ବି ହେନ୍ତା ଚକ୍ର ପଡ଼ିଛେ। ଆଉ ଇଟା ହେଲା ଫୁଲ୍ ଭିଉ। ଦେଖୁନ୍। ଦେଖମା, ଇଟା ଗୋଟେ ଦେଖୁନ୍, ଅଧିକ ରେଟ୍ରେ ଅଛେ। ଇଟା ଅଛେ, ଇଟା 6500 ଅଛେ। ଆମେ ଦେଖିଥିନୁ 5950ରେ। ଇଟା ଗୋଟେ ଆର୍ ତାନୁ ଉପର ରେଟ୍ରେ ଅଛେ ଇଟା। ଇଟା 6500 ପଡ଼ବା। ଦେଖୁନ୍, ଅରେଞ୍ଜ କଲରରେ ଅଛେ। ଇଟା ପୁରା ସ୍ପେସିଆଲ କପଡ଼ା ଆଜ୍ଞା ଇଟା। ସ୍ପେସିଆଲ ତାର ବୁନେଇ ଲାଗି ଅଧିକ ରେଟ୍ ଇଟା। ଆଉ ତାର କ୍ୱାଲିଟି ଅଛେ, ତାର କଲର ମସ୍ତ ଅଛେ, ପୁରା ସଫା, ସବୁଆଡ଼େ ଦେଖୁନ୍ କ୍ଲିନ୍, ମୁହଁଟା ପୁରା କ୍ଲିନ୍। ହରିଣ ପଡ଼ିଛେ, ମାଛ ଧଡ଼ି, ଆର୍ ଇଟା ତାର ଫୁଲ୍ ଭିଉ ଦେଖୁନ୍। ଇଟା 6500 ପଡ଼ବା। ଆଉ ଗୋଟେ ଦେଖୁନ୍, ଇଟା ସୁପାରୀ ଧଡ଼ିରେ ଅଛେ, ସେଟା ମାଛ ଧଡ଼ି ମାନେ ଦେଖାନ। ଇଟା ଦେଖୁନ୍, ସୁପାରୀ ଧଡ଼ିରେ ଅଛେ, ଇଟା ମାତ୍ର ଆପଣଙ୍କୁ ପଡ଼ବା 4600 ଟଙ୍କା। ମାତ୍ର 4600 ଟଙ୍କା ପଡ଼ବା। ଦେଖୁନ୍, ଇଟା ମୁହଁ ଅଛେ, ଧଡ଼ିଟା ସୁପାରୀ ଧଡ଼ି, ବଡ଼ ଧଡ଼ି ଅଛେ, ଧଡ଼ିର ତାର ଆଉ ଟିକେ ଚଉଡ଼ା ଅଛି ବଡ଼। ଇଟା ବଡି ତାର ବି ରେଡ୍ କଲର ହେବା, ଇଟା ମେରୁନ୍ କଲର, ମେରୁନ୍ କଲର, ଇଟା ରେଡ୍ କଲର ହେବା। ଦେଖୁନ୍, ରେଡ୍ କଲର ହେଲେ ଦେଖେଇଦେମା। ଏବେ ରେଡ୍ କଲର ନାଇନ ଷ୍ଟକରେ। ଇଟା ବି ଭଲ୍ ଡିଜାଇନଟେ ଅଛେ, ମାତ୍ର 4600 ଟଙ୍କା ପଡ଼ବା। ଯଦି ପସନ୍ଦ ଆସୁଛି, ସାଙ୍ଗେ ସାଙ୍ଗେ ସ୍କ୍ରିନସଟ୍ ନେଇକରି ଆମର୍ ହ୍ୱାଟ୍ସଆପ୍ରେ ମେସେଜ୍ କରୁନ୍। ତାରପରେ ଇଟା ଦେଖମା କଫି କଲରରେ, ଇଟା ଆପଣକେ ପଡ଼ବା ମାତ୍ର 5600 ଟଙ୍କା। ଦେଖୁନ୍, ସବୁ ଅଲଗା ଅଲଗା ରେଟ୍ରେ ଅଛି ବରଧଡ଼ି ମାନେ, ସବୁ ଅଲଗା ଅଲଗା ରେଟ୍। ଗୁଟେ ଭିଡ଼ିଓ ଦେଖିଥିନି 5950ର ଖାଲି। ଇଟା ମାନେ କିନ୍ତୁ ଅଲଗା ଅଲଗା ରେଟ୍, ଅଲଗା ଅଲଗା ଡିଜାଇନ ଅଛି, ଅଲଗା ଅଲଗା ପ୍ୟାଟର୍ନ ଅଛି। ଦେଖୁନ୍, ଇଟା ମୁହଁରେ ହେନ୍ତା ଚକ୍ର। ଇଟା ଦେଖୁନ୍, ଇଟା ବଡି ଆଡ଼େ ପଡ଼ବା ଆପଣଙ୍କର କଫି କଲର, ଇଟା କଫି କଲର, ମୁହଁ ଟିକେ ଦେଖୁନ୍, ଇଟା ସିଂହ ପଡ଼ୁଛି। ଇଟା ବି ସଫା ଅଛି, 5600 ଟଙ୍କା ମାତ୍ର। ଦେଖୁନ୍ ଇଟା। ତାରପରେ ଇଟା ଦେଖୁନ୍, କମ୍ ରେଟ୍ରେ ଆନିଛୁଁ ବରଧଡ଼ି। ବରଧଡ଼ିର କମ୍ ରେଟ୍ ବୋଲିଥିଲେ ତ, ମେସେଜ୍ କରିଥିଲେ ବହୁତ ଲୋକ୍। କମ୍ ରେଟ୍ର ବରଧଡ଼ି ଆନିଛୁଁ, ସ୍ପେସିଆଲ ଏଡିସନ୍। ଇଟା ଦେଖୁନ୍, ମୁହଁରେ ଚକ୍ର ପଡ଼ିଛେ, ଆଉ ଇଟା ମୁହଁ ଧଡ଼ି ଚକ୍ର, ବଡି ଦେଖେଇ ଦିଅ। ବଡିରେ ସେମ୍ ଦେଖୁନ୍, ପୁରା କ୍ଲିନ୍ ଆଣ୍ଡ କ୍ଲିୟର ସଫା ହେବା। ଫୁଲ୍ ଭିଉ ଦେଖୁନ୍, ଇଟା ଅରେଞ୍ଜ କଲରରେ ଅଛି, ପୁରା ମସ୍ତ ଦିଶବା, ଯେ ପିନ୍ଧବା ଲୁକ୍ ହେବା। ଦେଖୁନ୍, ଏଇଟା ଦେଖୁନ୍, ଫୁଲ୍ ଭିଉ। ଏଟା ମାତ୍ର ଆପଣକେ ପଡ଼ବା 4700 ଟଙ୍କା। ଯଦି ପସନ୍ଦ ଆଏ, ଏଟା ଦେଖୁନ୍, ଏଟା ଅଛି ଆପଣଙ୍କର ହ୍ୱାଇଟ୍ କଲର୍। ଏଟା ଆମର ଏବା ପାଞ୍ଚ ଛଅଟା କଲର୍ ପଲେଇ ଆଇବା। ଏବେ ଯେନ୍ ଯେନ୍ କଲର୍ ଅଛେ ଦେଖି ଦଉଛୁଁ। ଏବେ ମେହେନ୍ଦି ଦେଖୁନ୍, ମେହେନ୍ଦି କଲର୍ ବି ଲୁକ୍ ଆଇବା, ଗ୍ରୀନ୍ କଲର୍ ଟିକେ ଫାଡ଼ି। ଏଟା ଅଛି ଦେଖୁନ୍ ଗ୍ରୀନ୍ କଲର୍ରେ, ଆଉ ଗୋଟେ ଅଛି ଆମର ବ୍ଲୁ କଲର୍ରେ ହେବା। ଦେଖୁନ୍, ଏଟା ବ୍ଲୁ କଲର୍‌ରେ ଅଛେ, ମୁହଁ ଅଛେ ଦେଖୁନ୍। ଧଡ଼ି ପୁରା ବେଷ୍ଟ ଡିଜାଇନ, ନୂଆ ଲେଟେଷ୍ଟ ଡିଜାଇନ ଅଛେ ଏଟା। 4700 ଟଙ୍କା ପଡ଼ବା ଖାଲି। ସ୍ପେଶିଆଲ ଶାଢ଼ୀ, ଆପଣ ଇ ଭିଡ଼ିଓ ଲାଗି ପୁରା ସ୍ପେଶିଆଲ ଶାଢ଼ୀ ଏଟା ଗୋଟେ ଦେଖୁନ୍ ଅଛେ। ଆମର କେତେଟା ଧଡ଼ି ଗନି ପକାବି, ମଲ୍ଟିପୁଲ୍ ଧଡ଼ି ଅଛେ, ନୂଆ ଲେଟେଷ୍ଟ ଡିଜାଇନ, ବିହାଘରିଆ ଶାଢ଼ୀ ପୁରା, ଯେ ପିନ୍ଧବା ମାନବା। ଏଟା ଦେଖୁନ୍ ଧଡ଼ି ପୁରା ହାତୀକେ ଛପା ହେଇଛେ ଆଜ୍ଞା। ଏଟା ମାଛ ଧଡ଼ି ପୁରା କ୍ଲିୟର ଅଛେ। ଆଉ ଇନ ଗୁଟେ ଧଡ଼ି ପଡ଼ିଛେ, ରେଡ୍ କଲର୍ ଅଛେ, ଏଟା ବ୍ଲାକ୍ କଲର୍ ଅଛେ। ମୁହଁରେ ବଡ଼ ଚକ୍ର ପଡ଼ିଛେ, ଦେଖୁନ୍ ଏଟା। ଫୁଲ୍ ଭ୍ୟୁ, ଫୁଲ୍ ଭ୍ୟୁ ଦେଖୁନ୍। ଧଡ଼ି ବଡି ସବୁଆଡ଼େ କ୍ଲିନ୍ କ୍ଲିୟର ସଫା। ଯେ ପିନ୍ଧବା ମାନବା। ଆଜି ଲାଗି ଏତ୍କି ଦେଖିଥୁଁ। ନେକ୍ସଟ ଭିଡ଼ିଓରେ ଟ୍ରାଏ କର୍ମା ଆଉ କିଛି ଅଲଗା ଦେଖାବାର୍ ଲାଗି, ଆପଣଙ୍କର ଲାଗି ସ୍ପେଶିଆଲ କିଛି ଆନବାର୍ ଲାଗି। ଆଉ ଏନ୍ତା ଆମର୍ ଭିଡ଼ିଓକେ ଦେଖିଲେ ଭଲ୍ ଲାଗଲେ ଲାଇକ୍, କମେଣ୍ଟ ଆଉ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦେବେ।